ସୋ ହ୍ୟାଲୋ ଗାଇସ୍, ଜୁହାର, ଜୟ ମା ଯୋଗମାୟା। ଆଶା କରୁଛେଁ ସମସ୍ତେ ଭଲରେ ଥିବେ। ସୋ ଫାଇନାଲି ଗାଇସ୍, ମୁଇଁ ଆଜି ଆସିଛେ କଟାମାଲ ପଲା ରୁପି। ଆଉ ଏନ୍ତା ଜାଗାରେ ଗୋଟେ ପଲା ରୁପା ଆମର ଚାଲିଛେ ଯେ ନାଇଁ କହନା। ରାସ୍ତା ବି ବହୁତ ଖରାପ, ଆର୍ ଗୋଟେ ଜୋର ଲକି କରି ଆମକେ ପଲା ରୁପି ଯିବା ପଡ଼ୁଛେ। ତ ତମକେ ଦେଖେଇ ଦଉଛେଁ ରାସ୍ତା କେନ୍ତା ହେଇଛେ ଯେ। ସୋ ଦେଖିପାରବେ, ଏଟା ଖାଲି ଟ୍ରାକ୍ଟର ଯାଇଛେ, ଟ୍ରାକ୍ଟର। ରାସ୍ତା ତ ପୁରା ବହୁତ ଖରାପ ରାସ୍ତା, ଖାଲି ଟ୍ରାକ୍ଟରରେ ଏଟା ଯିବା ଆସବା ଚାଲିଛେ। ଆଉ ବାକି ଆଉଛନ୍ ପଛଆଡ଼େ ଆମର ଯେତେ ପଲା ରୁପା ଲୋକ୍, ଆର୍ ସବୁ ଡରି ଡୁକର୍ ନେଇକେ ଏଟା ପୁରା ଯାଉଛନ୍, କାହିଁକିନା ଜୋର୍ ଲକି କରି ଯିବା ପଡ଼ୁଛେ। କେନ୍ ଲକି ପାରବା, କେନ୍ ନାଇଁ ଲକି ପାରବା, ପାଣି ବି ଅଛେ, ଫେର୍ ପାଣି ଭିତରେ ପଥର ଅଛେ। ତ ସେଥିର୍ଲାଗି ସେମାନେ ନାଇଁ, ଜାଣିଛ ତ ପାଣି ଲକିବାଟା କେନ୍ତା। ତ ଆସୁଛନ୍, ଦେଖିପାରବେ ଏଟା ଜୋରେ। ଆଉ ଇଆଡ଼େ ଲମିଛେ, ଇଆଡ଼େ ଦେଖ ରାସ୍ତା ଅଛେ ଏଟା। ଆଉ ଏଇଟା ବହୁତ ଦିନର ଜୋର୍ ଗୋଟେ ଥିଲା, ଭାଙ୍ଗି ଯାଇଛେ, ସବୁ ପଥର ଗଦା ହେଇଛେ ସେଟା। ଦେଖିପାରବେ, ଖାଲି ପଥର ଅଛେ, ଆଉ ପାଣି ଭିତରେ ପଥର ଅଛେ। ସେ ଦେଖ କାଇଁ କେତେ ଦୂର ଅଛେ। ଆରୁ ଏଇ ଜାଗାକେ ଦେଖିକରି ଯିଏ ବି ଡରି ମରବା। ସୋ ଆଉଛନ୍, ତମକେ ଦେଖାବି ମୁଇଁ ଆମର୍ ପଲା ରୁପା ଟିମ୍। ତ ଆମେ ଏ ରାସ୍ତା ହେଇକରି ଯିବାର ଅଛେ ପଲା ରୁପି।